Hi, welcome to my new vlog. ଚାଲ ଏବେ ହଲ୍ ଫାନ୍ମା ଆଉ ଆପଣମାନକେ ବ୍ୟାକ୍ କ୍ୟାମେରା ନିହାତି ଦେଖାମି ବ୍ଲଗ୍ ଭିଡ଼ିଓଟା। ବହୁତ ଦିନୁ ନି ହଲ୍ ତ ନି ଧରିଥିର୍, ଏବେ ଇଟା ଘର୍ ଆଲାକର୍ ହଲ୍ ଧରେଇ ଦେଇଛନ୍ ମତେ, ତ ଫାନ୍ବାର୍କେ ପଡୁଛେ, ଦେଖୁଥିବ। ଚାଲ, ବ୍ୟାକ୍ କ୍ୟାମେରା ନିହାତି ଭାବେ ଦେଖାମି ହଲ୍ ଫାନ୍ବାଟା। ଆଉ ଯଦି ପସନ୍ଦ ଲାଗେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନି ଭୁଲିବେ। ଆଉ ଚାଲ, ହଲ୍ ଫାନ୍ବାଟା ନିହାତି ଭାବେ ବ୍ୟାକ୍ କ୍ୟାମେରାରେ ଦେଖ। ହାତ୍ ଦରଦ୍ ଦେଲା ନା ନଙ୍ଗଲ ଧରି ଧରି ଦାଦା, ମୋର୍ ହାତ୍ ପୁରା ଉସ୍କୁସ୍ ଗଲା ନା ବୁଆ। କେବେ ନି ଧରିଥି ତ, ବହୁତ ଦିନ ହେଇଗଲା, ଗୋଟେ ବର୍ଷ ପରେ ଧରିଛେଁ। ଘର୍ ଆଲାକର୍ ଭିଡ଼େଇ ଦେଇଛନ୍, ଆଉ କାଣା କରବା? ଦେଖୁଥିବ ତ କେତେ ମେହନତ କରବାର୍ ପଡ଼ୁଛେ ଦାଦା। ହଲ୍ ବି ଇଆଡ଼େ ସିଆଡ଼େ ପଳେଇ, ନଙ୍ଗଲ ବି ଧରି ନି ପାରବାର୍, ସମ୍ଭାଲି ନି ପାରବାର୍ ନ। ବହୁତ ଦିନ ନି ଧରିଥିଲି, ନି ତ ସମ୍ଭାଲି ପାରତି ଯେ। ଏବେ ତ ଘରେ କହୁଛନ୍ ଯେ ସବୁବେଲେ ସକାଲ ସକାଲ ଫାନବ ବୋଲଛନ୍, ବୁଆ ଇବାଟନ୍ ପୋଡ଼ା ପଡ଼ି ଗଲା ନ, କାଣା କରବା? ଆଉ ହଲ୍ ଫାନବା ଲାଗି କହୁଛନ୍। ଦେଖୁଛ ତ ଭାଇମାନେ, ଏନ୍ତା କରସନ୍ ଘରକେ ଆଇଲେ ଘର୍। ସେଥିର୍ ଲାଗି ମୁଇଁ ନି ଆସୁଥିଲି, କ୍ୟା କରବ, ପଲେଇ ଆଇଲି। ଆଉ ଏବେ ସକାଲ ସକାଲ ହଲ୍ ଫାନ ବୋଲି କହୁଛନ୍। ବହୁତ ଅସୁବିଧା ହେଇଗଲା ନ ବୁଆ, କାଣା କରବ? ନଙ୍ଗଲ ବି ଧରି ନି ପାରବା କିନି, ସେଥିର୍ ଲାଗି ମୁଡ୍ ଖରାପ ଲାଗ୍ସି। ବହୁତ ଦିନ ନୁହେଁ କିନି, ନି ତ କିଛି ଅସୁବିଧା ନି ଲାଗତା ଯେ।